ଦେଖ, ଆଜିକି ଇଟା ଆମର୍ ଗଡ଼ସରକିଗୁଡ଼ା ନୀଳମାଧବ କ୍ଲବ୍ ହରିଜନପଡ଼ା ଠାରେ ଆଖି ଦେଖା ଚାଲିଛେ। ଏତେ ଲୋକ ଅଛନ୍, ଫେର୍ ସେ ଲୋକେ ଟ୍ରାନ୍ସଫର୍ମର ଗୋଟେ ଅଛେ, ଯେନ୍ କି ଗାଁ ନେ ସବକର୍ ଘରେ ଘରେ ସେ ୱେୟାରଟା ଯାଇଛେ, ସେ ୱେୟାର ଲଗୁନ୍ କନେକ୍ସନ୍ ଚାଲିଛେ। ବାହାରେ ସ୍କୁଲ ଗୋଟେ ଅଛେ ସେ ପାଖରେ, ଫେର୍ ନାଇଁ କା ଲଟା ବୁଟା ଉପରକେ ଚଢ଼ି ଯାଉଛେ। ଇ ଖମ୍ବା ବି ଦେଖନ୍, ହେତେ ଧ୍ୟାନ ନାଇଁ, ଇଲେକ୍ଟ୍ରିସିଆନ୍ ବାଲେ ବି ଧ୍ୟାନ ନାଇଁ ଦି ପାରୁଛନ୍। ଆରେ ଭାଇ, ତମେ ଆସୁଛ, ପଇସା ମାଗୁଛ ଘର୍ ଘର୍, କମ୍ ସେ କମ୍ ଖମ୍ବାକେ ଦେଖ, କାଣା ହେଇଛେ, କାଣା ହଉଛେ, ଏତେ ତ ଦିଅ। ପଇସା ମାଗି ଦେଲେ ହେବା କେ? ତମର୍ ଦ୍ୱାରା ସବୁ ହେବା। ତମେ ଯାଇକରି ଗୁଟେ କମ୍ପ୍ଲେନ୍ କରବ କି ନାଇଁ, ଏମକା ଗାଁରେ ଏନ୍ତା ହଉଛେ ବୋଲେ ସବୁ ହେଇପାରବା। ଫେର୍ ଆମେ ସରପଞ୍ଚ ଆଜ୍ଞାକେ ବି କହି କହି ଥାକି ଗଲୁ ନା ଯେ ବାଉଣ୍ଡ୍ରି ଗୋଟେ ଦିଅନ୍ ବୋଲିକରି, ସେଟା ବି ନାଇଁ ପାରୁଛେ। ସ୍କୁଲ ପାଖରେ ଅଛେ, ପୁରା ପାଖରେ ଆଗା। ଲୋକ୍ ଚଲା ବୁଲା ହଉଛନ୍, ସାନେ ସୁରୁ ନେଇକେ ସ୍କୁଲରୁ ଆସୁଛନ୍, ଯଉଛନ୍, କିଏ ନେଇକେ କେନ୍ ୱେୟାର ଛି ଦେବା, କାଣା ହେବା, ହେବେଲକେ କେନ୍ତା ହେବା? ଲାଷ୍ଟରେ ଆସିକରି ନାଇଁ, ହଁ, ସରକାର ତରଫରୁ ଲାଖେ ଟଙ୍କା ଦିଆଲା, ଏଟା ବୋଲେ କାଣା ଫାଇଦା ଦେବା? ଗୁଟେ ଲୋକର ଜୀବନ ପଲାବା, ତାର୍ ଛଡ଼ା କିଛି ନାଇଁ ନା। ଦେଖୁଛ, ଆମେ ନେଇକେ ନିଜର ହାତେ କେତେ ହେବା ଝାର୍ ମାରି ମାରି ସଫା କରମୁ କେଁ? ଭାଇ, ଇଲେକ୍ଟ୍ରିସିଆନ୍ ବାଲେ ଟିକେ ଆସ, ଇଲେକ୍ଟ୍ରିସିଆନ୍, ଟ୍ରାନ୍ସଫର୍ମରରେ କାଣା ହଉଛେ, କାଣା ନାଇଁ, ଟିକେ ଧ୍ୟାନ ଦିଅ। ହେଲା, ଫେର୍ ନେଇକେ ଆମେ ବାଉଣ୍ଡ୍ରି ଲାଗି ବି ବହୁତ ଥର କମ୍ପ୍ଲେନ୍ କଲୁ ନା, ଆର୍ ଇ କେଚଡ଼ା ଲାଗି ତ ଆମର୍ ଗାଁନେ ବନେଇ ନାଇଁ ଦେବାର୍। ଯାର୍ ଗାଁରେ ଯେ ରାଜନୀତି କରୁଛେ, ସେନେ ବନଉଛେ। ହେତେ ବୁଝ ଦୁନିଆକେ, ହେଲା।